ବେଡ଼ା ଲାଜୁଛେ, ଭିଡିଓ ନାଇଁ ବନାଉ। ହ୍ୟାଲୋ ସାଙ୍ଗମାନେ, ତ ଆଜି ହଉଛେ ଭାଇ ଝୁଁତିଆ। ସବୁ ନାନୀ ବହେନ୍ ମାନେ ଝୁଁତିଆ କରିଥିବେ, ଉପବାସ ବି ରହିଥିବେ। ଆର୍ ମୁଇଁ ନାଇଁ କରବାର୍ କେ କାଁ ହେଲା ଯେ କି ଆମର୍ ଘରେ ଟିକେ ନାଇଁ ଯାଏ ଭାଇ ଝୁଁତିଆ। ଇଟା ମୋର୍ ବନି, ଇ ବି ଉପାସ କରିଛେ ଆଜି। ଆର୍ ଏଛେନ୍ ଲେମ୍ବୁ ପାନି ପିଉଛେ। ରାକ୍ଷୀ, ତୁଇ ଉପାସ କରିଛୁ? ହଁ। ସତେ? ସତେ, ସତେ, ସତେ। ଭିଡିଓ ବନାଲା ବେଲକେ ସେ ପୁରା ଲାଜେଇ ହେଇଯାଉଥିଲା। ତାର୍ ପରେ ଆମେ ଗୋଲୁ ସାଙ୍ଗେ ଟିକେ ଟାଇମ୍ ପାସ୍ କରିଦେସୁଁ। ରାକ୍ଷୀ, ଉପାସ କରିଛୁ? କାଁ କାଁ ଖାଇଲୁ କହ? କାଁ କାଁ ଖାଇଲୁ? ଶାଗୁ। ଶାଗୁ, ଜୋର ସେ କହ। ଶାଗୁ ଆଉ ସେ ସୁଆ କରି। ଆଚ୍ଛା, ସେଟା କହିଦେ। ବଡ଼ା ଲାଜୁଛେ। ନାଇଁ। ଏକ୍ଚୁଆଲି ହେ ମୋର୍ ନିକେ ହେୟାର ଷ୍ଟାଇଲ୍ ବନେଇ ଆଇଥିଲା, ହେଲେ ମୁଇଁ ତାକେ ଭିଡିଓ ବନାବାର୍ ଲାଗି କହିଲି ବଏଲେ ସେ ନାଇଁ ବଏଲା ଯେନ୍ତା। ଏତକର ଫେର୍ ଟିକେ ଲାଞ୍ଚ ଦେବାର୍ କେ ତ ପଡ଼୍ସି ଛୁଆମାନଙ୍କୁ। ବଏଲେ ମୁଇଁ ବଏଲି କି ଯଦି ତୁଇ ନାଇଁ ଭିଡିଓ ବନଉ ବଏଲେ ମୁଇଁ ତୋତେ ହେୟାର ଷ୍ଟାଇଲ୍ ନାଇଁ କରିଦିଏଁ ବଏଲି। ତାର୍ ପରେ ଭିଡିଓ ବନାଲା ସେ। ତାର୍ ପରେ ମୁଇଁ ଫ୍ରେଶ୍ ହେଇକରି ଆସ୍ଲି ଆର୍ ଟିକେ ନର୍ମାଲ୍ ରେଡ଼ି ହେଇଗଲି। ଆର୍ ଭାଇ ଝୁତିଆ ଦିନ ଆମର୍ ଇନର୍ ଇଷ୍ଟ ଦେବୀ ଆମର୍ ଗାଁ ସାରା ପୁରା ବୁଲସନ୍। ଆର୍ ଆମର୍ ନିକେ ଆସ୍ଲା ବେଲକେ ପୁରା ଲେଟ୍ ହେଇଯାଏସି। ତ ଏବେ ପୁରା 9:30 ହେଇଗଲାନ, ହେଲେ ବି ଆମର୍ ନିକେ ନାଇଁ ଆସ୍ବାର୍ ତାଲ୍। ତ ଆମେ ମା'ଙ୍କର୍ ୱେଟିଂରେ ରହିଛୁଁ ଏବେ। ମୁଇଁ ତ ଖାଇ ଖୁଆ କରି ପୁରା ବିନ୍ଦାସ୍ରେ ଅଛେଁ, ହେଲେ ଯେନ୍ମାନେ ଉପାସ୍ରେ ଥିବେ ସେମାନେ କେନ୍ତା କରବେ ଭାବୁଛେଁ। 10:30 ହେଇଗଲାନ ଆର୍ ଏଛେନ୍ ଆମର୍ ଦେବୀ ମା ଆସୁଛନ୍। ତ ତାଙ୍କର୍ ଚଲ ଦର୍ଶନ ନେମା ଆର୍ ଆଶୀର୍ବାଦ ଟିକେ ନେଇଯିମା। କଳା ରଙ୍ଗ ନାଇଁ ଯାଏ, ହେଥିର୍ଲାଗି ବୋଲିକରି ମୁଇଁ ମୋର୍ ଫାଇନାଲ୍ ଲୁକ୍ଟା ନାଇଁ ନେଇ ଆର୍ ହେନ୍ତିନ ଦର୍ଶନ କରି ଯାଇଥିଲି। ତାର୍ ପରେ ଆମେ ପୂଜା କରି ପଲାସୁଁ। ଆର୍ ୱେଦର ତ ତମେ ଭିଡିଓରେ ଦେଖୁଥିବ, ଏନ୍ତା ପୁରା ପାଗଟେ କରିଛେ ଯେ ପୂଜା ତ ଅଧାରେ ରହିଲେ ଭଲ୍ ନାଇଁ, ହେଥିର୍ଲାଗି ବୋଲିକରି ଆମେ ଭାବୁଥିଲୁ କି ପୂଜାରୀ ନୁହେଁ ତ ବହି ନାଇଁ ପଢ଼ିକରି ଖାଲି ହେନ୍ତିନ ପୂଜା କରିଦେବେ ବୋଲି। ବଟ୍ ପୂଜା ଆମର୍ ଭଲସେ ହେସି ଆର୍ ବହି ପଢ଼ା ବି ହେସି। ତାର୍ ପରେ ଲାଷ୍ଟ ମୋମେଣ୍ଟରେ ହିଁ ଆମର୍ ଟିକେ ଟିକେ ବର୍ଷା ପଡ଼୍ସି। ଆର ଦିନ ସକାଲୁ ଆମେ ପୁରା ରେଡ଼ି ହେଇଯାଇସୁଁ ଗାଧି ଗୁଧା କରି, କାଏଁ ଯେ କି ଆମେ କାଠିଗାଡ଼ି ଯିବାର୍ ଅଛେ। ଆର୍ ଆମେ ଦେଖିପାରୁଥିବ ଭିଡିଓରେ କେତେ ବଢ଼ିଆ ନଜାରା ହେଇଛେ। ଆମେ ଇ ରାସ୍ତା ଦେଇକରି ଆମେ କାଠିଗାଡ଼ି ଯାଉଛୁଁ, ପୁରା ମସ୍ତ ଭାଇବ୍ ଆଉଛେ। ନଜାରାଟା ତ ବହୁତ ସୁନ୍ଦର ଲାଗୁଛେ, ହେଲେ ସାଙ୍ଗମାନେ, ତମେ ତ ଜାଣିପାରୁଥିବ, ଯେନ୍ ଯେନ୍ ମାନେ ଏନ୍ତା ଜାଗାରେ ଯାଇଥିବ, ଏନ୍ ପ୍ରକାର ରାସ୍ତା ହେଇଛେ, ପଡ଼ିଯିବାର ବଡ଼ବେଲ ନାଇଁ ପୁରା। ହେଲେ ବି ଯେନ୍ତା ସେନ୍ତା କରି ଆମେ ଆମର୍ ଡେଷ୍ଟିନେସନ୍କେ ପହଞ୍ଚି ଯାଇସୁଁ। ତ ଆମର୍ ପୂଜା ଏବେ କମ୍ପ୍ଲିଟ୍ ହେଇଗଲାନ। ପୂଜାରେ ଲାଗିଛେ ଆଠଟା କାଠି, ଆଠଟା କାକୁଡ଼ି, ଆର୍ ଆମେ ଦୁବ ଦୁବା ବି ଆମେ ସେନେ ଚଢ଼େଇ ଦେଇଛୁଁ। ତାପରେ ଧୂପକାଠି ଧୂପକୁଟା ଦେଇକରି ପୂଜା କରିଦେଲୁଁ। ଆର୍ ଆଠଟା ଚାଉଲ୍, ଆଠଟା ଗଜାମୁଗ୍ ଆର୍ କଦଳୀକେ ମିକ୍ସ କରିକିରି ତାହାକେ ଗିଲବାର୍କେ ପଡ଼୍ସି। ସେଥିର୍ଲାଗି ମୁଇଁ ତ, ମୋର୍ ଦ୍ୱାରା ହୁଏ ନାଇଁ ଗିଲାଗିଲି, ବଟ୍ ମୁଇଁ ବହୁତ କଷ୍ଟରେ ଯେନ୍ତା ସେନ୍ତା କରି ହେଲେ ବି ଖାଇ ଖୁଆ ଦେଲି। ଗିଲି ବସ ପିଲା, ଗିଲି ଗିଲି ବସ। ଗିଲି ବସ। ସମକର୍ ପୂଜା ଏବେ ସରିଗଲା ଆର୍ ଆମେ ଏବେ ଘରକେ ଯାଉଛୁଁ। ଘରକେ ଗଲା ପରେ ସବୁ ପ୍ରିପାରେସନ୍ ହେଇଛେ ଖାନାର। ଦୁବ ଛିଏଁ ସାରିଲା ପରେ ଆମର୍ ବ୍ରେକଫାଷ୍ଟ ପୁରା ବହୁତ ବଢ଼ିଆ ମଜେଦାର ହେବା। ସବୁ ବରଷ ଦଶରା ମାସେ ଉଜଲ ପଥେ ଅଷ୍ଟମୀ ଦିନେ ଭାଇକେ ଲାଗି ଉପାସ କଇର ସତେ ବହିନ ମାନେ। ସବୁ ବରଷ ଦଶରା ଉଜଲ ପଥେ ଅଷ୍ଟମୀ ଦିନେ। ସବୁ ବରଷ ଦଶରା ମାସେ ଉଜଲ ପଥେ ଅଷ୍ଟମୀ ଦିନେ ଭାଇକେ ଲାଗି ଉପାସ କଇରା ସତେ ବହିନ ମାନେ। ସବୁ ବରଷ ଦଶରା ମାସେ ଉଜଲ ପଥେ ଅଷ୍ଟମୀ ଦିନେ। ଏ, ବାଜୁନ୍ତିଆ ହେଟା ନାସ୍ତା କର। କିରା, କିରା, ଏଇ ମୋର୍ ଜନ୍ମଦିନ। ହେଟା ହାପି ବର୍ଥଡେ ମିଠା। ହଁ। ଧର ବା। ବର୍ତ୍ତମାନ ଦୁବ ଛିଆଁ ସରି ସାରିଲାନ, ଆର୍ ମୋର୍ ମାଉସୀ ଆର୍ ମୋର୍ ମାମୁଁ ମାନେ ସବୁ ଫଟୋ ସୁଟ୍ କରବାର୍ ଲାଗି ରେଡ଼ି ହେଇଗଲେନ, ଆର୍ ମୋର୍ ବହେନ୍ ମାନେ ବି ଅଛନ୍, ତ ଆମେ ବି ପରେ ଫଟୋ ସୁଟ୍ କରିନେମୁ ଆମର୍। ତ ଇଟା ଥିଲା ଆମର୍ ଭାଇଝୁନ୍ତିଆର ବ୍ଲଗ୍। ଆର୍ ଯେନ୍ମାନେ ଦେଖିଛନ୍ ସମସ୍ତଙ୍କୁ ଧନ୍ୟବାଦ।